ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଇଟା ଆମେ ଆସିଛୁଁ ଟାମ୍ପେରକେଲା ଗୁଟେ ମାଉସୀର ବିହାଘରକେ। ଇଟା ମୋର୍ ଶ୍ୱଶୁର ଘର ଆଡ଼ୁ ଲୋକ୍ ଆଗନ୍। ତ ଆସୁନ୍ ଦେଖମା କାଣା କାଣା ହେଇଛେ। ତାର୍ ସାଙ୍ଗେ ଆଗକେ ବି ଟୁଇଷ୍ଟ ଅଛେ, ଦେଖବେ। ବିହାଘର ପରେ ଆମେ ଫେର୍ ଟାମ୍ପେରକେଲାର ଶିବ ମନ୍ଦିର ବୁଲି ଯାଇଛୁଁ। ଇଟା ଭୋଜି ଷ୍ଟାର୍ଟ ହେଇଯାଇଥିଲା ନା ଆମେ ଆଇଲୁ ବେଲେ। ଦେଖୁନ୍। ଛାଏଁ ଛାଏଁ ପଡ଼ୁଛେ ମୋ। ବ୍ରାଇଟନେସ୍ ଫୁଲ୍ କର। ଭାଞ୍ଜି, ଇଆଡ଼େ ଦେଖ ଟିକେ ତମେ। ଏ ଝରଣା। ଠିକ୍, ଠିକ୍। କ୍ୟାମେରାମ୍ୟାନ୍ ହୋ ପୁରା। କ୍ୟାମେରାମ୍ୟାନ୍। କ୍ୟାମେରାମ୍ୟାନ୍। ଆ ଦେ, ଖାଲି ଗୁଟେ ପଛାକା ଥଣ୍ଡା କଲେ ଗୁଟେ ପିଇମି। ଏ ତମେ, ଆ ଦେ, ଏଇ କେତେଟା? ଏ ତମେ, କାଣା? ହେବୁ ହେଦି ଅଛନ୍, ଦୁଇ ତିନି ଲୋକ୍ ଅଛନ୍, ସେ ଘସିଆପଡ଼ା ଲୋକ୍। ନା ବେ, ଯେମାନଙ୍କୁ ମୁଇଁ ତ ଏବେ ଆମେ ପଲେଇ ଯାଇଛୁଁ ଟାମ୍ପେରକେଲା ଶିବ ମନ୍ଦିର ବୁଲବାର୍‌କେ। ବହୁତ ବଢ଼ିଆ ମନ୍ଦିର ହେ। ଶିବରାତ୍ର ବି ଜୋରସୋର ହେସି। ଦେଖୁନ୍ କେନ୍ତା ବଢ଼ିଆ ଗେଟ୍‌ଟେ ଲାଗିଛେ। ମନ୍ଦିର ବି ପୁରା କଲରଫୁଲ୍। ବହୁତ ସୁବିଧା ଅଛେ। ତଲେ ସବୁ କଂକ୍ରିଟ ହେଇଛେ, ସାଇଡ୍ ଆଡ଼େ ଟିକେ ବଗିଚା ମାନ କରିଛନ୍। ତାର୍ ଗାଁର ସବୁ ଲୋକମାନେ ଭଲ୍ ଅଛନ୍, ହେଥିର୍ ଲାଗି ମନ୍ଦିର ବି ବହୁତ ବଢ଼ିଆ ରଖିଛନ୍। ଗୁଟେ ଛୋଟିଆ ସିଣ୍ଟେକ୍ସଟେ ବି ବସେଇ ଦେଇଛନ୍, ମାନେ ଯେ ବି ଆଏବା ପାଏନ୍ କାଏନ୍‌ର ଅସୁବିଧା ନାଇଁ ହେବା ବୋଲି। ବେଞ୍ଚ ଫେଞ୍ଚ ବି ପଡ଼ିଛେ, ବସି ପାରବେ। ସିଆଡ଼େ ପଛଆଡ଼େ ବି ଗୁଟେ ଗେଟ୍ ଅଛେ। ବହୁତ ବଢ଼ିଆ ମନ୍ଦିର। ମୁଇଁ ବହୁତ ଥର ଯାଇଛେଁ ଶିବରାତ୍ର ଦେଖି। ଆଉ ବହୁତ ଦୂରା ଦୂରା ନୁ ଆଏସନ୍। ଏଟା ଶ୍ରୀତମ ମୋର୍ ଶଲା, ସେ ବି ଭିଡ଼ିଓ ବନଉଛେ। ଦେଖୁନ୍, ଶିବରାତ୍ରର ଦୀପମାନ ପଡ଼ିଥିଲା ନୁ ଅଲଗାନ୍। ସବୁ ଗଦେଇ ଦେଇଛନ୍ ବାହାରେ। ଗୋଟେ ରୋଷେଇ ଘରଟେ ବି ସେ ମନ୍ଦିର ଭିତରେ ଢୁକମୁ ବୋଲୁଥିଲୁ ଯେ ତାଲା ପଡ଼ିଥିଲା। ଟିକେ ଏଟା ପହଲା କବାଟ ଖୋଲା ଥିଲା, ହେଥିର୍ ଲାଗି ଟିକେ ଦେଖେଇଦେଲି, ଭିତରକେ ଯାଇ ନାଇଁ ହେଲା। ତ ଫ୍ରେଣ୍ଡସ୍, ଏଇଟା ସେ ମାଉସୀ ଯାର ବିହାକେ ଆମେ ଯାଇଥିଲୁ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍‌ବା। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ ବି କରିଦେବେ। କେନ୍ତା ହେଲେ ମୁଇଁ ଯାହା ଯାହା ନେକ୍ସଟ ଭିଡ଼ିଓ ସବୁ ଛାଡ଼ମି, ସବୁ ଆପଣମାନକେ ଡାଇରେକ୍ଟ ପହଞ୍ଚି ପାରବା। ଠିକ୍ ଅଛେ, ଗୁଡ୍ ବାଏ, ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ।